ଜୟ ମା ସମଲେଇ, ଜୟ ଜଗନ୍ନାଥ। ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ, ଆଉ ସମସ୍ତଙ୍କୁ ହ୍ୟାପି ରିପବ୍ଲିକ୍ ଡେ। ଏଇଟା ମୁଇଁ ଚାଲି ଚାଲି ଦୁକାନକେ ବାହାରି ଗଲିନ। ଆଜ୍ଞା ଗାଧଉଛନ୍, ବାବୁ ଶୁଇ ପଡ଼ିଛେ, ତ ହେଇଥିଲାଗି ମୁଇଁ ଭାବଲି ଚାଲ ଦୁକାନକେ ପଲାସି ଚାଲି ଚାଲି, ଆଉ ଚାଲବାରଟା ବି ୱାକିଂ ହେଇଯିବା ସକାଲୁ ସକାଲୁ। ସକାଲୁ କାଣା, 9:45 ହେଲାନ। ତ ଫେର୍ ଚାଲୁନ୍, ଆଜକା ମୁଇଁ କାଣା କରୁଛେଁ କାଣା ନାଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଆଜକା ଗଲା ବେଲେ ମୁଇଁ ଦେଖଲି କଣ୍ଟା ପୁରା ସଫା କରିଦେଇଛନ୍ ଆଉ ବହୁତ ସୁନ୍ଦର ଦେଖା ଯାଉଥିଲା ଆଉ ଥଣ୍ଡା ଥଣ୍ଡା ହାୱା ବି ଦଉଥିଲା। ତ ହେଥିଲାଗି ମାନେ ପୁରା ସେନ୍ତା ଯେ ଲହଡ଼ା ନି ମାରସି କେଁ, ମାନେ ଛୋଟ ଛୋଟ ଲହଡ଼ା ଟାଇପର ହେନ୍ତା ଆଉଥିଲା। ତ ମୁଇଁ ଭାବଲି ଚାଲ ଟିକେ ଭିଡ଼ିଓ କରିଦେସି। ଆଉ ଚାଲି ଚାଲି ଯାଉଥିଲି ବେଲେ ଭିଡ଼ିଓ କରବାର୍ ଲାଗି ବି ଭଲ୍ ଲାଗଲା ଆଉ ରାସ୍ତାର ବି ଟିକେ ଭିଡ଼ିଓ ମୁଇଁ କରିଦେଲି। ବାବୁ ଶୁଇକରି ଉଠଲା ବେଲେ ଆଜ୍ଞା ବାବୁ ଦୁଇ ଜଣ ଆସିଗଲେ ଦୁକାନକେ ସିଧା ମତେ ନେବାର୍ ଲାଗି। ଆଉ ଆମେ ତିନି ଜଣ ପଲେଇ ଗଲୁ ନାନୀ ଘରକେ, କାଁଜେ କି ମତେ କରବାର୍ ଥିଲା ଟିକେ ଥ୍ରେଡ଼ିଂ। ତ ହେଥିଲାଗି ଯାଉଥିଲୁ। ଇନା ବାବୁ ଚଷମା ପିନ୍ଧିଛେ, ତ ଆଜ୍ଞା କହିଲେ ଦେଖ କେନ୍ତା ଦିଶୁଛେ କହିଲେ, ତ ମୁଇଁ ଟିକେ ଭିଡ଼ିଓ ବନେଇଦେଲି ଇଟା ଗାଡ଼ି ଥି ଯାଉ ଯାଉ। ଆଉ ନାନୀ ଘରନୁ ଥ୍ରେଡ଼ିଂ କରି କରି ଆମେ ଘରକେ ପଲେଇ ଆସ୍ଲୁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ନି ଭୁଲବେ।